ପିଏମ୍ କିଷାନ ଯୋଜନାର 22ତମ କିସ୍ତି କେତେ ତାରିଖ ନେ ଆସ୍ବା ଆଉ କେନ୍ ମାସେ ଆସ୍ବା, ସବୁ କିଛି ଡିଟେଲ ଜାନମା, ଯେନ୍ଟା କି ଭାଇମାନେ କମେଣ୍ଟ କରୁଛନ୍। ଆଉ ବହୁତ ସାରା ଲୋକ୍ ପିଏମ୍ କିଷାନ ଯୋଜନାର ଟଙ୍କା କେବେ ଆସ୍ବା ଆଉ କେତେ ତାରିଖ ନେ ଆସ୍ବା ବୋଲିକରି କହୁଛନ୍। ତ ଦେଖ, ଆମେ ଯେତେବେଲେ ବି ଗଭର୍ନମେଣ୍ଟଟା ଭେରିଫାଇ ଆସ୍ଲା ପରେ କିଛି ଗୁଟେ ଅପଡେଟ୍ ଆସ୍ଲେ ଆମେ ଭିଡିଓଟା ବନାସୁଁ। ତ ଆପଣମାନଙ୍କର କମେଣ୍ଟ ଲାଗି ଭିଡିଓଟା ବନେଇ ଦଉଛୁଁ। ଆଉ ଦେଖ, ପିଏମ୍ କିଷାନ ଯୋଜନାର ଟଙ୍କା ଯେନ୍ଟା କି ଆପଣମାନେ ଜାଣିଛନ୍ ଯେ କେନ୍ ମାସେ ନେ ଆସ୍ବା, ଆଉ ଆଗ ଗୁଟେ ବି ଆମେ ଭିଡିଓଟା ଅପଲୋଡ କରିଥିଲୁ, ଆଉ ସେ ଭିଡିଓ ମାଧ୍ୟମରେ ସମସ୍ତେ ଜାଣିଛନ୍। ହେଲେ ଦେଖ, ଇଟା ଚାଷୀମାନଙ୍କର ଚ୍ୟାନେଲ୍ ଏ, ଖାସ୍ କରି ଆମେ ଚାଷୀ ଭାଇମାନଙ୍କର ଲାଗି ନୂଆ ନୂଆ ଅପଡେଟ୍ ମାନେ ଆଣସୁ। ତ ଆପଣମାନେ ନିହାତି ଭାବରେ ଚାଷବାସ ବିଷୟନେ ଯାହା ବି ଆପଣମାନଙ୍କର ଡାଉଟ୍ ଲାଗୁଛେ ବେଲେ ଆପଣମାନେ ଦେଖ, ଆମର ଇ ଭିଡିଓ ଡେସ୍କ୍ରିପସନ ବକ୍ସ ନେ ଆମେ ହ୍ୱାଟ୍ସଆପର ଲିଙ୍କ୍ ଦେଇଛୁଁ, ଆପଣମାନେ ଜଏନିଂ ହେବେ। ସୁଭଦ୍ରା ଯୋଜନା ହଉ, ପିଏମ୍ କିଷାନ ହଉ, ସିଏମ୍ କିଷାନ ହଉ, ଯାହା ବି ଟଙ୍କା ନେଇ ଆସବାର୍ ବେଲେ ଆପଣମାନେ ସେନ ସ୍କ୍ରିନସଟ୍ ଆପଣମାନେ ସେୟାର କରବେ ବେଲେ ଆପଣମାନଙ୍କର ପ୍ରୋବ୍ଲେମଟା ଆମେ ସଲ୍ଭ କରିଦେମୁ ଫ୍ରି ନେ। ଆଉ ଦେଖ, ଆମେ ଯେନ୍ଟା କି 15ଟା ସୁଭଦ୍ରା ଯୋଜନାର ଆମେ ଯେନ୍ଟା କି ପ୍ରୋବ୍ଲେମ ସଲ୍ଭ କରିଛୁଁ, ଆଉ ସେମାନକେ ସୁଭଦ୍ରା ଯୋଜନାର ଟଙ୍କା ମିଲବାର ଅଛେ। ତ ଆପଣମାନଙ୍କର ପିଏମ୍ କିଷାନ, ସିଏମ୍ କିଷାନ ପ୍ରୋବ୍ଲେମ ଅଛେ ବେଲେ ନିହାତି ଭାବରେ କରବେ। ତ ଆସନ୍ ଜାନମା ଯେ ପିଏମ୍ କିଷାନ ଯୋଜନାର ଯେନ୍ଟା କି 22ତମ କିସ୍ତି କେତେ ତାରିଖ ଆଉ କେନ୍ ମାସେ ନେ ଆସବା। ତ ସେଥିଲାଗି ଦେଖ, ଆପଣମାନେ ଭିଡିଓଟା ନୂଆ କରି ଦେଖୁଛନ୍ ବେଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ ଆଉ ଲାଇକ୍ ଟିକେ କରିଦେବେ। ତ ଦେଖ, ବହୁତ ସାରା କମେଣ୍ଟ ଆସଲା କି ଆମେ ଭିଡିଓଟା ବନାନୁ, ତ ହେଲେ ଗଭର୍ନମେଣ୍ଟ ଏବେ ବି ଭେରିଫାଇ ନାଇଁ କରବାର୍ ଯେ ଦେଖ କେତେ ତାରିଖ ନେ ମିଲବା ବୋଲି କରି। ହେଲେ ଇଟା ଆପଣମାନେ କନଫର୍ମ ହେଇଯାଉନ୍ ଯେ ମାର୍ଚ୍ଚ ମାସର ନେ ଯେନ୍ଟା କି ମିଲବା। ତ ମାର୍ଚ୍ଚ ମାସର କେତେ ତାରିଖ ନେ ଯେ ଦେଖ, ତାରିଖ ତ ନାଇଁ ଆସବାର୍ ଭାଇ, ଆମେ ଆପଣମାନକେ ତାରିଖଟା କହି ନି ପାରୁ। ଯେତେବେଲେ ବି ଗଭର୍ନମେଣ୍ଟ ଅପଡେଟ୍ ଦେବା ବେଲେ ସେତେବେଲେ ଆମେ କହିମୁ। ହେଲେ ଆପଣମାନକେ ଗୁଟେ ୱେବସାଇଟ୍ ବତେଇ ଦେମୁ, ସେନ ଆପଣମାନେ ନିଜେ ପହଲା କରି ଯେନ୍ଟା କି ଜାଣିପାରବେ ଯେ ଆପଣମାନେ ନିଜେ ଏକା ଜାଣିପାରବେ ଯେ କେତେ ତାରିଖ ନେ ମିଲବା ବୋଲି। ତ ମୋବାଇଲର କ୍ରୋମ୍ ବ୍ରାଉଜରକେ ଆସବେ, ଆଉ ସେନ ଲେଖବେ ପିଏମ୍ ଇଭେଣ୍ଟ। ପିଏମ୍ ଇଭେଣ୍ଟ ଲେଖିକରି ଯେନ୍ଟା କି ସର୍ଚ୍ଚ କରିଦେବେ। ଦେଖ, ପିଏମ୍ ଇଭେଣ୍ଟ ଲେଖିକରି ସର୍ଚ୍ଚ କଲା ପରେ ପହଲା ଯେନ୍ ୱେବସାଇଟ୍ଟା ଆସବା ବେଲେ ସେନ କ୍ଲିକ୍ କରିଦେବେ। ଇନ ଆପଣମାନେ ଯେନ୍ଟା କି ପିଏମ୍ କିଷାନ ଯୋଜନାର ଇନ ଆପଣମାନକେ ପହଲା କରି ବେଲେ ସେନ କ୍ଲିକ୍ କରିଦେବେ। ଇନ ଆପଣମାନେ ଯେନ୍ଟା କି ପିଏମ୍ କିଷାନ ଯୋଜନାର ଇନ ଆପଣମାନକେ ପହଲା କରି ଡେଟ୍ଟା ଗଭର୍ନମେଣ୍ଟ ଆନାଉନ୍ସ କରସି, ଆଉ ଆପଣମାନକେ ଫେକ୍ ଭିଡିଓ ଦେଖବାର୍ କେ ନି ପଡ଼େ ନା, ସେଥିଲାଗି ଆମେ ଭିଡିଓଟା ପ୍ରୋଭାଇଡ କରିଦେଲୁ। ଲିଙ୍କ୍ ନେ କ୍ଲିକ୍ କଲ, କ୍ଲିକ୍ କରି ସାରଲା ପରେ ଦେଖ, ଇନ ସବୁ କିଛି ଡିଟେଲଟା ଆସିଯିବା। ଦେଖ, ମନେ ଟିକେ ନେଟୱାର୍କଟା ସ୍ଲୋ ଅଛେ, ନିହାତି ଭାବରେ ଭିଡିଓକେ ଟିକେ ମ୍ୟାନେଜ୍ କରିନେବେ। ଦେଖ, ଯେତେବେଲେ ବି ଆପଣମାନେ ଓପନ୍ କରିନେବେ, ତ ଆପଣମାନକେ ପିଏମ୍ କିଷାନର ଯେନ୍ଟା କି ଗଭର୍ନମେଣ୍ଟର ଯେନ୍ଟା କି ଡ୍ୟାସବୋର୍ଡଟା ଓପନ୍ ହେଇଯିବା ଆଉ ସେନ ଆପଣମାନକେ ତାରିଖ ଓପନ୍ ହେଇଗଲା ପରେ ଦେଖ, ଇନ ବିଭିନ୍ନ ସ୍କିମ୍ ମାନେ ଦେଖ ଆସିଛି। ଦେଖ, ଇନ ଦେଖ, ଯେନ୍ଟା କି ଆମେ ଯେନ୍ଟା କି 21 ନମ୍ବର ଇନଷ୍ଟଲମେଣ୍ଟ ଦେଖ କେତେ ତାରିଖ ନେ ଆସିଛି। ଦେଖ, ଇନ ସବୁ କିଛି ଡିଟେଲ ଆସିଛି ଆପଣମାନକେ। ଆଉ ଆମେ କାଣା କହିମୁ, ଦେଖ, ଯେନ୍ଟା କି 21 ନମ୍ବର ଇନଷ୍ଟଲମେଣ୍ଟ, 20 ନମ୍ବର ଇନଷ୍ଟଲମେଣ୍ଟ, 18 ନମ୍ବର, ସବୁ ଇନଷ୍ଟଲମେଣ୍ଟ ମାନେ ଇନ ପାଇପାରବେ। ଆଉ ଇନ ଯେତେବେଲେ ବି ଡେଟ୍ ଆସବା ବେଲେ ଇନ ଦେଖ ଫଟୋଟା ଅପଡେଟ୍ ହେବା। ଦେଖ, ଇନ ଯେନ୍ଟା କି ଆଉ ସେନ ଡେଟ୍ଟା ଲେଖାଯିବା ଯେ ଏତ୍କି ତାରିଖ ଦିନେ ପିଏମ୍ କିଷାନ ଯୋଜନାର 22ତମ ଇନଷ୍ଟଲମେଣ୍ଟ ଆସବା ବୋଲି କରି। ତ ୟୁଟ୍ୟୁବ୍ ନେ ଆପଣମାନକେ ଆଉ ଫେକ୍ ଭିଡିଓ ଦେଖବାର୍ କେ ନି ପଡ଼େ, ନିଜେ ଏକା ଚେକ୍ କରି ପାରୁଛନ୍। ଇନ ଦେଖ, ଯେନ୍ଟା ବି ଆସିଛି ବେଲେ ଅପକମିଂ ଇଭେଣ୍ଟ ଉପରେ ନେ କ୍ଲିକ୍ କରିଦେବେ ବେଲେ ଇନ ଆପଣମାନକେ ପିଏମ୍ କିଷାନ ଯୋଜନାର ଡେଟ୍ ଜାଣି ପାରବେ। ଆଉ ଇନ ପହେଲା ନେ ଯେନ୍ଟା କି ଶୋ କରାଯାଇସି। ତ ନିହାତି ଭାବରେ ଆପଣମାନେ ବୁଝିପାରିଲେ ଯେ ପିଏମ୍ କିଷାନ ଯୋଜନାର ୟୁଟ୍ୟୁବ୍ ନେ ଆପଣମାନକେ ଭିଡିଓକେ ଦେଖବାର୍ ନି ପଡ଼େ, ସେଥିଲାଗି ଆମେ ଜେନୁଇନ୍ ଚ୍ୟାନେଲ୍ ଆପଣମାନଙ୍କର ଲାଗି ପ୍ରୋଭାଇଡ କରିଛୁଁ। ଯେନ୍ ଭାଇମାନେ ବି ସବସ୍କ୍ରାଇବ୍ କରିଛନ୍ ବେଲେ ସେମାନେ ଜାଣିଛନ୍। ଆମର୍ ପାଖେ ଦେଖ ସବସ୍କ୍ରାଇବ୍ ଜାଦା ନେଇ ନା ଭାଇ, ଆମେ କେନ୍ଟା କି ମିଛ୍ କଥା ନି କହୁଁ। ଯେତେବେଲେ ବି ଗଭର୍ନମେଣ୍ଟଟା ଡେଟ୍ଟା ଜାରି କରସି ବେଲେ ସେତେବେଲେ ଏକା ଭିଡିଓଟା ଆମେ ପ୍ରୋଭାଇଡ କରସୁଁ। ତ ଇନ ଦେଖ, ଆସି ସାରଲା ପରେ ସବୁ ଇନଷ୍ଟଲମେଣ୍ଟ ମାନେ ଦେଖିପାରବ। ଦେଖ, ଯେନ୍ଟା କି 19 ନମ୍ବର, ଯେନ୍ଟା କି ଇଟା 2 ଅଗଷ୍ଟ ନେ ମିଲିଥିଲା, ଯେନ୍ଟା କି ଆପଣମାନଙ୍କର ଇଟା ହେଲା ଇନଷ୍ଟଲମେଣ୍ଟ ମାନେ ସବୁ କିଛି ଇନ ଦେଖ, 24 ଫେବୃଆରୀ 2025 ନେ ଇଟା ଡେଟ୍ ସାଙ୍ଗେ ଟାଇମ୍ ସାଙ୍ଗେ ସବୁ କିଛି ଇନ ଆସିପାରବେ। ଯେତେବେଲେ ବି ଲେଟେଷ୍ଟ ଆସବା ବେଲେ ଇନ ଆପଣମାନକେ ମୋଦି ସାର୍ ସାଙ୍ଗେ ଦେଖ କେତେଟା ଚାଷୀ କରି ଆପଣମାନକେ ଇ ଭଳିଆ ସେନ ତାରିଖଟା ଅପଡେଟ୍ ହେଇଯାଇଥିବା ଓ ନିଜେ ବି ଜାଣିପାରବେ ଯେ ଇ ୱେବସାଇଟ୍କେ ଆସଲା ପରେ ସବୁ କିଛି ଅପଡେଟ୍ଟା ଜାଣିପାରବେ। ତ ଆଶା କରୁଛେଁ ଆପଣମାନେ ବୁଝି